କାଲିକା ଫାଟକ ଓଭରବ୍ରିଜ୍ ଆଡ଼ୁ ଆମେ ଯାଉଥିଲୁ, ତ ଏତ୍କି ବେଶୀ ଭିଡ଼ ଥିଲା, ମାନେ ଟ୍ରାଫିକ୍ ଜାମ୍ ଥିଲା ଯେ ଆମ୍ବୁଲାନ୍ସ ଗୁଟେ ବହୁତ ମୁସ୍କିଲରେ ଯାଇପାରୁଥିଲା। ତ ଭାବୁନ୍ ଇ ଜାଗାରେ କେତେ ଜାମ୍ ହଉଛେ। ଆକ୍ଚୁଆଲି ବହୁତ କଞ୍ଜେଷ୍ଟେଡ୍ ରୋଡ଼ ହେଇଯାଉଛେ, ଏଥିର୍ଲାଗି ବହୁତ ଜାମ୍ ହେଇଯାଉଛେ। ତ ଆମେ ଇଟା ଜାମ୍ନୁ ବାହାରିକିରି ଫାଇନାଲି ଟିକେ ବାହାରଲୁ ବାହାରକେ। ତ ଆମେ ଇଟା ଯାଉଛୁଁ, କେନ୍କେ ଯାଉଛୁଁ ନାଇଁ ଜାନି, ବସ୍ ଯାଉଛୁଁ, ଯେନୁ ଗାଡ଼ି ଅଟକିବା ଅଟକିବା ଆଉ। ତ ବହୁତ ବେଶୀ ଗରମ ହଉଥିଲା, ତ ଭାବଲୁ ଟିକେ ମାଇଣ୍ଡ ଫ୍ରେଶ୍ ହେବା, ତ ହେଥିର୍ଲାଗି ବାଇକ୍ରେ ଟିକେ ବୁଲି ବୁଲା କରି ଆସ୍ମୁ ବୋଲି ଭାବଲୁ। ଆଉ ଇଟା ଯାଉଛୁଁ, ବାହାରିଛୁଁ, ଯେନ୍କେ ଯିମୁ ଯିମୁ ଆଉ। ଇଥରର୍ ଗରମ, ବାପରେ ବାପ, ବହୁତ ବେଶୀ ଗରମ ହଉଛେ। ଆପଣମାନକର୍ ଆଡ଼େ ବି ହେନ୍ତା ହଉଛେ କେଁ? ଆକ୍ଚୁଆଲି ଇ ଗରମଟା ସବୁଆଡ଼େ ହଉଛେ, ହେଥିଲାଗି ସବୁଆଡ଼େ ସ୍କୁଲ୍ ଫୁଲ୍ ବି ଛୁଟି ଦେଇଦେଲେନ। ତ ବାବୁ ଘରେ ବସି ବସି ବୋର୍ ହଉଥିଲା, ହେଥିଲାଗି ବି ଆମେ ବାହାରଲୁ। ତ ଇଟା ବୁଲି ବୁଲି ମାନେ ଯାଇ ଯାଇ ଇଟା ପହଞ୍ଚିଲୁ ସମଲେଇ ମନ୍ଦିର୍ ପାଖେ। ଆପଣମାନେ ମାନେ ଦେଖିକିରି ଜାନି ପାରୁଥିବେ ଯେ ଇଟା ସମଲେଇ ମନ୍ଦିର୍ ପାଖ୍କେ ପହଞ୍ଚିଲୁ। ଇ ଯେନ୍ ଲେଫ୍ଟ ସାଇଡ୍ କରାହେଇଛେ ମହାନଦୀ ଏରିଆ ଯେନ୍ ବସବାର୍ ଲାଗି, ବହୁତ ହି ବଢ଼ିଆ କରାହେଇଛେ ହେ ଜାଗା। ତ ଆମେ ହେନ୍କେ ଟିକେ ବାଗି ଗଲୁ ଆଉ ଇଟା ସେ ବ୍ରିଜ୍ ଉପରୁ ଇଟା ଗୁଟେ ଭ୍ୟୁ ନେଇଛେଁ, ଦେଖିପାରୁଥିବେ ଆପଣମାନେ କେତେ ସୁନ୍ଦର ଦେଖାହଉଛେ। ମାନେ ହୋଲ୍ ମନ୍ଦିରର ପୁରା ଭ୍ୟୁ ନେଇଛେଁ। ଇଟା ଯେନ୍ ମାନେ ବ୍ରିଜ୍ ଆଡ଼ୁ, ମାନେ ମହାନଦୀ ଆଡ଼ୁ ଯେନ୍ ମନ୍ଦିର୍କେ ଯିବାର୍ ଗୁଟେ ଓଭର ବ୍ରିଜ୍ କରାହେଇଛେ। ଯେନ୍ ମାନେ ଦେଖିଛନ୍ ଜାନିଥିବେ, ଇଟା ସେ ଓଭର ବ୍ରିଜ୍ ଏ। ତ ଇ ଉପରୁ ମୁଇଁ ସେ ଭ୍ୟୁଟା ନେଇଥିଲି, ବହୁତ ହି ସୁନ୍ଦର ଦେଖାହଉଥିଲା। ଆଉ ଇଟା ଭିତରକେ ଟିକେ ଆସିଛୁଁ, ମାନେ ପୁରା ସୁନସାନ ହେଇଯାଇଥିଲାନ, ଖାଲି ହେଇଯାଇଥିଲାନ। ଆମେ 9:30 ବଜେ ଆଡ଼େ ଯାଇଥିଲୁ। ପୁରା ସୁନସାନ ନାଇଁ ହେଇଥି, ଏନ୍ତା କିଛି କିଛି ଜନ୍ ଥିଲେ, ବାକି ଏତେ ସୁନ୍ଦର ତାର୍ ଭାଇବ୍ସ ଲାଗୁଥିଲା, ମାନେ ନାଇଁ କହନ। ମନ୍ଦିର୍ ସାଇଡ଼୍ରୁ ଫେର୍ ଫିରଲା ବେଲେ ଇଟା ମତେ ବହୁତ ବଢ଼ିଆ ଲାଗଲା ଇ ଭ୍ୟୁଟା, ତ ଆପଣମାନଙ୍କର୍ ଲାଗି ଟିକେ କ୍ୟାପଚର୍ କରିକିରି ରଖିଥିଲି ଆପଣମାନଙ୍କୁ ଦେଖାମି ବୋଲି। ତ ଗରମ ତ ହଉଥିଲା ବହୁତ ବେଶୀ, ବାକି ବୁଲାବୁଲି କରଲୁ ଯେ ଟିକେ ମନଟା ପର୍ଛା ଲାଗଲା। ବାକି ଗରମ ତ ଯେନ୍ତା କେ ସେନ୍ତା, ଝାଲ୍ ତ ବାହାରବା ଯେନ୍ତା କେ ସେଟା, ଟିକେ ବି ପବନ ନାଇଁ ଦଉଥାଇ। ବାକି ଇ ଯେନ୍ ଏରିଆ ଅଛେ ନା, ଆପଣମାନେ ଦେଖିପାରୁଥିବେ, ଇଟା ମହାନଦୀ ସାଇଡ଼୍ ଯେନ୍ ଇ ଏରିଆ ଅଛେ, ଇ ସାଇଡ଼୍ରେ ବହୁତ ହି ବଢ଼ିଆ ଲାଗ୍ସି, ପବନ ଟିକେ ଟିକେ ହାଲକା ହାଲକା ଦଉଥିଲେ। ତ ଆସ୍ଲା ବେଲେ ଇଟା ବାଟେ, ମାନେ ହେ ମନ୍ଦିର୍ ପାଖେ ଆମେ ଇଟା ବାଦାମ ସେକ୍ ଟିକେ ପିଉଛୁଁ, ଆଉ ଇଏ ତାଙ୍କର୍ ଲାଗି ମଗେଇଥିଲେ ଫାଲୁଦା। ତ ବାକି କିଛି ଥଣ୍ଡା ଠୁଣ୍ଡି ପିଇବାର୍ ଅପେକ୍ଷା ଇଟା ହି ଭଲ୍ ଏ ଭାବଲୁ, ଆଉ ଟିକେ ଭଲ୍ ଲାଗ୍ବା ଟଣ୍ଟିକେ ମନ୍କେ ବୋଲି ଇଟା ଟିକେ ଫାଲୁଦା ଖାଉଥିଲୁ। ବାବୁକେ ଖାଲି ଆଇସ୍କ୍ରିମ୍ ଖାଇବାର୍ ତାକେ ମନା ଏ, ତ ହେଥିଲାଗି ତାକେ ଟିକେ ଟିକେ ବାଦାମ ସେକ୍ ଦେଇ ଦଉଥିଲି। ତ ଏଇଟା ଟିକେ ପିଆପୁଇ କଲୁ ଆଉ ଘରକେ ଫେର୍ ରିଟର୍ନ ପଲେଇ ଆସ୍ଲୁ। ଆଜିର୍ ଲାଗି ଏତ୍କି। ଭିଡ଼ିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର କରିଦେବେ ଆଉ ମତେ ଫଲୋ କରବାର୍ ଲାଗି ନାଇଁ ଭୁଲବେ। ଆଗକେ ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଆପଣମାନଙ୍କର ଲାଗି ନେଇକରି ଆସ୍ମି।